ହାଇ ଦୋସ୍ତ, ଆସୁନ୍ ଜାନମା T20 women's world କପ୍‌ର 10 ବଡ଼ ଖବର। ଲାଷ୍ଟ ମ୍ୟାଚ୍‌ରେ ଭାରତ ବାଂଲାଦେଶକେ ପାଞ୍ଚଟା ୱିକେଟ୍‌ଥି ହରେଇ କରି ସେମିଫାଇନାଲ ରେସ୍‌ଥି ଏବେ ବି ବନିକରି ଅଛେ। ଏବେ ଭାରତର ପରବର୍ତ୍ତୀ ମ୍ୟାଚ୍ ଅଛେ ଅଷ୍ଟ୍ରେଲିଆ ସାଙ୍ଗରେ, ଯେନ୍ଟା କି ବହୁତ ମଜବୁତ ଟିମ୍ ଅନ୍। ଇ ମ୍ୟାଚ୍ ଭାରତ ଲାଗି ବହୁତ ଜରୁରୀ ଏ ଜିତବାର ଲାଗି। ଯଦି ଇ ମ୍ୟାଚ୍ ଜିତବେ ତ ସେମିଫାଇନାଲକେ କ୍ୱାଲିଫାଇ କରବେ, ନାହେଲେ ସାଉଥ ଆଫ୍ରିକା ଉପରେ ଡିପେଣ୍ଡ ରହବାରକେ ପଡ଼ବା। ଶଫାଲି ବର୍ମା ବାଂଲାଦେଶ ବିପକ୍ଷରେ ଅର୍ଦ୍ଧଶତକ ମାରିଥିଲେ। କ୍ୟାପ୍ଟେନ୍ ହରମନପ୍ରୀତ କୌର ଉପରେ ବଡ଼ ଦାୟିତ୍ୱ ରହେବା। ଅଷ୍ଟ୍ରେଲିଆ ଇହାଦେ ଟୁର୍ଣ୍ଣାମେଣ୍ଟର ସବୁନୁ ବଡ଼ ଶକ୍ତିଶାଳୀ ଟିମ୍ ରହିଛେ। ସେମିଫାଇନାଲରେ ବହୁତ ରୋମାଞ୍ଚକ ହେଇପାରେ ଅଷ୍ଟ୍ରେଲିଆ ଅର୍ ଇଣ୍ଡିଆ ମ୍ୟାଚ୍। ଇଣ୍ଡିଆ ଟିମ୍ ଫିଲ୍ଡିଂରେ କ୍ୟାଚ୍ ଛାଡ଼ିକରି ଚର୍ଚ୍ଚାନୁ ରହିଛନ୍। କ୍ୟାଚ୍ ଧରବାରକେ ପଡ଼ବା, ନାହେଲେ ତ ମ୍ୟାଚ୍ ହାତୁ ଯିବା। ଆଉ ଅଲଗା ଟିମ୍ ମାନେ ବି ସେମିଫାଇନାଲର ରେସ୍‌ରେ ବନିକରି ଅଛନ୍। ଆସୁନ୍ ଦେଖମା ଇହାଦେ ପଏଣ୍ଟ ଟେବୁଲ, କିଏ କେତେ ନମ୍ବରରେ ଅଛେ। ଅଷ୍ଟ୍ରେଲିଆ ଚାରଟା ମ୍ୟାଚ୍ ଖେଲିକରି ଚାରଟାରୁ ଚାରଟା ଜିତିଛେ, 8 ପଏଣ୍ଟରେ ଅଛେ। ଇଣ୍ଡିଆ 2 ନମ୍ବରରେ ଅଛେ, ଚାରଟାରୁ ତିନଟା ମ୍ୟାଚ୍ ଜିତିଛେ, ଗୁଟେ ଆଫ୍ରିକା ସାଙ୍ଗେ ହାରି ଯାଇଛେ। ତାରପରେ ଆଫ୍ରିକା ଚାରଟାରୁ ତିନଟା ଜିତିଛେ। ତାରପରେ ବାଂଲାଦେଶ ଦୁଇଟାନୁ ଦୁଇଟା ଜିତିଛେ, ଦୁଇଟା ହାରିଛେ। ପାକିସ୍ତାନ ପାଞ୍ଚଟା ମ୍ୟାଚ୍ ଖେଲିଛେ, ହେଲେ ଚାରଟା ହାରିଛେ, ଗୁଟେ ଜିତିଛେ। ଅର୍ ନେଦରଲ୍ୟାଣ୍ଡ ପାଞ୍ଚଟାନୁ ପାଞ୍ଚଟା ହାରିଛେ। ଏଟା ତ ଗଲା ଟିମ୍ ଏ। ଟିମ୍ ବିର ଗ୍ରୁପ ଦେଖମା। ଇଂଲଣ୍ଡ ଚାରଟାନୁ ଚାରଟା ଜିତିକରି 8 ପଏଣ୍ଟଥି ଅଛେ। ୱେଷ୍ଟଇଣ୍ଡିଜ ଚାରଟାନୁ ତିନଟା ଜିତିଛେ, 6 ପଏଣ୍ଟରେ 2 ନମ୍ବରଥି ଅଛେ। ଶ୍ରୀଲଙ୍କା ପାଞ୍ଚଟା ମ୍ୟାଚ୍‌ନୁ ତିନଟା ହାରିଛେ, ଦୁଇଟା ଜିତିଛେ। ଶ୍ରୀଲଙ୍କା ପାଞ୍ଚଟା ମ୍ୟାଚ୍‌ନୁ ତିନଟା ଜିତିଛେ, ଦୁଇଟା ହାରିଛେ, ତ ବି 6 ପଏଣ୍ଟରେ ଅଛେ 3 ନମ୍ବରରେ। ନ୍ୟୁଜିଲାଣ୍ଡ ଚାରଟା ମ୍ୟାଚ୍ ଖେଲିକରି ଦୁଇଟା ଜିତିକରି ଦୁଇଟା ହାରିଛେ, 4 ପଏଣ୍ଟ ପାଇଛେ। ସ୍କଟଲ୍ୟାଣ୍ଡ ପାଞ୍ଚଟା ମ୍ୟାଚ୍ ଖେଲିଛେ, ଗୁଟେ ଜିତିଛେ, ଚାରଟା ହାରିଛେ। ଅର୍ ଆୟାରଲ୍ୟାଣ୍ଡ ଚାରଟା ମ୍ୟାଚ୍‌କେ ଚାରଟା ମ୍ୟାଚ୍ ସବୁ ହାରିଛେ। ଯଦି ଇ ଭିଡିଓଟା ଆପଣଙ୍କୁ ଟିକେ ବି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରବେ ଅର୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ସବସ୍କ୍ରାଇବ କରିଲେ ଆଉ ବି ଯେନ୍ ନେକ୍ସଟ ଭିଡିଓ ଆଏବା, ଆପଣମାନଙ୍କର ନିକେ ପହଞ୍ଚି ପାରବା।